କଲ୍ କରୁଁ, ବହୁତ ଦିନ ବୁଲି ବୁଲା ନାଇଁ ଯିବା, ଆଜି ବୁଲି ବୁଲା ଟିକେ ଯିମା। ରମେଶ, କେତେ ଫୋନ୍ କରୁଛେ? ହ୍ୟାଲୋ। ହଁ, ହ୍ୟାଲୋ। କେନ୍ ଆଡ଼େ ବୁଲି ବୁଲା ଯିମା କେଁ ଟିକେ? ବଢ଼ିଆ ଦିନ ବୁଲି ବୁଲା ନାଇଁ ଯିବାର ବୋ। ନାଇଁ, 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 ମୁଇଁ ନାଇଁ ଯାଇପାରମି ବୋ ଇହାଦେ ବୁଲବାର୍ ଲାଗି। ନାଇଁ, ନାଇଁ, ନାଇଁ। ହଁ, ତୁଇ ଯିବାର ଅଛେ ବଏଲେ ଯା। ମୁଇଁ ଇହାଦେ ନାଇଁ ଯାଇପାରେ। ମୋର୍ ଏମର୍ଜେନ୍ସି କାମଟେ ଅଛେ, ମୁଇଁ ଯାଉଛେଁ। ଇମ୍ପୋର୍ଟାଣ୍ଟ କାମ ଅଛେ। ଶଳା ତାର୍ ଗର୍ଲଫ୍ରେଣ୍ଡ ସାଙ୍ଗେ ବୁଲି ଯିବାର ଇମ୍ପୋର୍ଟାଣ୍ଟ କାମ ଅଛେ। ହଁ, ରଖ, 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 ଫୋନ୍ ରଖ, ମୋର୍ ଫୋନ୍ଟେ ଆଉଛେ, ଫୋନ୍ ରଖିଦେଲି। ଠିକ୍ ଅଛେ, ତୋର ଇମ୍ପୋର୍ଟାଣ୍ଟ କାମ କର। ହଁ, ଡାର୍ଲିଂ। କେନ ଅଛ? ମୁଇଁ ଆସଲିନ। ତମକୁ ଏତ୍କି ଟାଇମ୍ ଲାଗୁଛେ ଆସବାକେ? ହଁ, ମୁଇଁ ବାହାରଲିନ, ମତେ ଜଷ୍ଟ ଖାଲି 5 ମିନିଟ୍ ଲାଗ୍ବା। ହଁ, ମୁଇଁ ବାହାରଲିନ, ବାହାରି ସାରିଲିନ, ହେଲା। ଖାଲି ଜଷ୍ଟ 5 ମିନିଟ୍ ଲାଗ୍ବା, ହେଲା। ଓକେ। ଶୁନ, ମୋର୍ ବିହା ଠିକ୍ ହେଇଗଲାନ। ପିଲା ସରକାରୀ ଚାକିରି କରୁଛେ। ଆଜି ନୁ ଆମେ ବ୍ରେକଅପ୍। ସତ୍ କଥା ବୋ, ଟୁକେଲ୍ ସେ ତାର୍ ଆଏ, ଯାର୍ ପାଖେ ଘର୍, ଗାଡ଼ି, ବ୍ୟାଙ୍କ ବାଲାନ୍ସ ସବୁ ଅଛେ। ଟୁକେଲ୍ ସେ ତାର୍ ଆଏ, ଯାର୍ ପାଖେ ସବୁ ଅଛେ। ଟୁକେଲ୍ ସେ ତାର୍ ନୁହେଁ ସେ, ଯାର୍ ପାଖେ କିଛି ନାଇଁ ନ। ଲୋକ୍ କହେସନ୍, ସତ୍ କଥା କହେସନ୍ କି ଟୁକେଲ୍ ପଛେ ନି ଭାଗ୍, ପଇସାର୍ ପଛେ ଭାଗ୍, ସାଙ୍ଗ ପଛେ ଭାଗ୍। ଆଜି ସେମାନଙ୍କର କଥା ସବୁ ସତ୍ ହେଇଗଲା। ହଉ ଛାଡ଼, ଗଲା ତ ଗଲା। ଏବେ ସାଙ୍ଗ ସାଥୀ ପଇସାର୍ ପଛେ ଭାଗମା। ଆଜି ରାଜେଶ କେନ୍ତା ଫୋନ୍ କଲା ରେ? ଆଜି କେନ୍ ଆଡ଼େ ବେଲ୍ ଉଦଲା ବୋଲଛେ? ସୂର୍ଯ୍ୟ ପଶ୍ଚିମ ଆଡ଼େ ଉଦଲା କି ପୂର୍ବ ଆଡ଼େ ଉଦଲା ଆଜି? ଦେଖୁନ୍ ତ କାଁ ବୋଲୁଛେ। ହ୍ୟାଲୋ। ହ୍ୟାଲୋ, ରମେଶ, ମୋର୍ ବ୍ରେକଅପ୍ ହେଇଗଲା ବୋ। ତୋର୍ ବ୍ରେକଅପ୍ ହେଇଗଲା? ହସୁଛୁ? ମା ବାବୁ, ମୋର୍ ବ୍ରେକଅପ୍ ହେଲା, ଇଆଡ଼େ ତୁଇ ହସୁଛୁ କାହେଁ ନେ? ନାଇଁ ହସବାର ବୋ। କେନ୍ତା କହେମି ୟାର୍, ପୁରା ମତେ ତାର୍ ବିନା କେନ୍ତା କେନ୍ତା ଲାଗୁଛେ ବୋ। ଗାଁଡ଼ ମଲ୍ ମଲ୍ ପିପଲ ପଦର, ପ୍ୟାଣ୍ଟ ମଲ୍ ମଲ୍ ଜଡା, ତୁଇ ତ ଜଡା ଝୁରି ବାଗିର୍ ହଉଛୁ ବୋ। ହେଁ? ଇଟା ତ ସବୁ ଇମ୍ପୋର୍ଟାଣ୍ଟ କାମ ଥିଲା କେଁ? ସରି ବୋ ଦୋସ୍ତ, ତୁଇ ବି ଯେ ମା ସେଟା ଗୁଟେ କଥାକେ ଧରିଛୁନୁ ଯେ। ସରି, ସରି। ମୁଇଁ ସେ ଟୁକେଲର୍ ଲାଗି ବୋଲି ବୋ ଇନ୍ଦ୍ର ଚନ୍ଦ୍ର କିଛି ନି ମାନୁଥିଲି ନା, କାହାକେ କାର୍ ସାଙ୍ଗେ ଭଲସେ କଥା ନି ହଉଥିଲି ବୋ। ସରି, ସରି, ସରି ଦୋସ୍ତ, ସରି। ଆଉ ବ୍ରେକଅପ୍ ପାର୍ଟିଟା ଦେସି ନା? ଦେଖଲେ ତ, ଇଟା ଥିଲା ରାଜେଶର ଲଭ୍ ଷ୍ଟୋରି। ଯେନ୍ ରାଜେଶ କି ଗୁଟେ ଟୁକେଲ୍ ଲାଗି ବୋଲିକରି ତାର୍ ସାଙ୍ଗକେ ଛାଡୁଥିଲା, ତାର୍ ସେ ସାଙ୍ଗ ଯେ ତାର୍ ବିପଦ ଆପଦ ବେଲେ ସାହାଯ୍ୟ କରୁଥିଲା, ସେ ସାଙ୍ଗକେ ସେ ଛାଡୁଥିଲା ଗୁଟେ ଟୁକେଲ୍ ଲାଗି ବୋଲିକରି। ସେ ଟୁକେଲ୍ ତାକେ ଛାଡ଼ିଦେଲା ଗୁଟେ ସରକାରୀ ପିଲା ପାଇଲା ବୋଲିକରି। ଦ୍ୱାପର ଯୁଗରେ ଦେଖମା ବେଲେ ଶ୍ରୀକୃଷ୍ଣ ଭଗବାନ ତାକର୍ ସହସ୍ର ଗୋପୀ ଥାଇ କରି ବି ସୁଦାମାକେ କେଭେ ବି ସେ ନି ଛାଡ଼ି ପାରି। ହେଲେ ଆଜି ଇ ଡେଟ୍ରେ ଆମେ ଗୁଟେ ଟୁକେଲ୍ ଯଦି ଆମର୍ ଲାଇଫ୍ରେ ଆସିଯିବା, ଆମେ ତାହାକେ ଇମ୍ପୋର୍ଟାନ୍ସ ଦେଇକରି ଆମେ ଆମର୍ ଯେନ୍କି ବେଷ୍ଟ ଫ୍ରେଣ୍ଡ, କ୍ଲୋଜ୍ ଫ୍ରେଣ୍ଡ, ସେ ସାଙ୍ଗମାନଙ୍କୁ ଆମେ ଇଗ୍ନୋର, ଆଭଏଡ଼ କରିଦେସୁଁ।